ଆମର୍ ରିପୋର୍ଟଟା ନେଇଯିମୁ ବୋଲି। ଏଟା ଆପଣ ଆଗରୁ ମାନେ ଆପଣ ଇଟା ଟ୍ରିଟମେଣ୍ଟ କରିଛନ୍ ନାଇଁ କି, ଇଟା ଏନ୍ତା ହେଇଛେ ଇଟା? ଏଟା ମୋର୍ ମୋବାଇଲ୍ ଥୁଆ ସେ ଫାର୍ଷ୍ଟ ଯେନ୍ କାଲି ହେଇଥିଲା। ହଁ, ନାଇଁ, ଏଟା ଆପଣ ନାଇଁ, ପ୍ରେଜେଣ୍ଟଟା ଆମେ। ଦିଶୁଥିଲା, ଏଖେନ୍ ଏତ୍କି ରିକଭରି ହେଲା। ହଏ, ପ୍ରେଜେଣ୍ଟଟା ଆମେ ନେମା, ଏଟା କିଛି ନାଇଁ। ହେଲେ ଆପଣ ଆଗରୁ କିଛି ଖାଉଥିଲେ ମ୍ୟାଡ଼ାମ୍? ହଁ, କହ ଟିକେ। ହଁ, ହର୍ବାଲାଇଫ୍ ଖାଉଥିଲେ ନାଇଁ କି? ଏଟା କେତେ ବର୍ଷ ହେଲା? 2.5 ବର୍ଷ। 2.5 ବର୍ଷ। ଆର୍ ବର୍ତ୍ତମାନ ଆମେ ଆପଣକେ ଧରୁନ୍, ହେଟା ଧରୁନ୍, କ୍ୟୁର୍ ସେଲ୍ଟା ଧରୁନ୍। ଆପଣକେ ଆମେ ଇ କ୍ୟୁର୍ ସେଲ୍ଟା ଦଉଛୁଁ, ଆଏଜ୍ ନୁ ଆପଣ ଆରମ୍ଭ କରୁନ୍ ଖାଇକା ଯେ। ଆଉ ଆମେ ବେଶୀ ନି ହେଲେ 15 ଦିନ ପରେ ଆମେ ଫିର୍ ଆସ୍ମୁ। ଆପଣଙ୍କର କେନ୍ତା ହେଲାଟା ଆମେ ଟିକେ ଆମେ ପଚରାମୁ ଟିକେ। ହେଲା? ତ ଆପଣକେ ବର୍ତ୍ତମାନ ଏଖେନ୍ କେନ୍ତା ଲାଗୁଛେ, ଆପଣ କେନ୍ତା ଲାଗୁଛେ ସେ ଜିନିଷଟା ଆପଣକେ କହିଦେଇଥିବେ। ମାନେ ଏଖେନ୍ ବର୍ତ୍ତମାନ ଆପଣ ଖାଉଛନ୍ ବେଲେ ଇ ଜିନିଷଟା ଆପଣଙ୍କର ଟିକେ କଣ୍ଟ୍ରୋଲ ଅଛେ କହ। ହଁ, ବାକି ଟିକେ ଛାଡୁଛେ। ହଁ। ଏଟା ମାନେ ଯେନ୍ ଆଁଖ୍ ଫେଲୁଥିଲା, ମସଲ୍ ଦିଶି ହଁ, ମସଲ୍ ଦିଶି ଯାଉଥିଲା ଏଟା। ଲାଲ୍ ହେଇକିରି। ହଁ। ଭିତରେ ଖୁଜେଇ ଦେଲେ। ମାନେ ଏତ୍କି ପ୍ରୋଗ୍ରେସ୍ ହେଇଛେ କହୁନ୍। ଲେକିନ୍ ଆପଣ କ୍ୟୁର୍ ସେଲ୍ ଖାଇବାର ପରେ କେତେ ମାନେ ପ୍ରୋଗ୍ରେସ୍ ହେବା, ଆମେ ଇଟା ଗୁଟେ, ଆପଣ ବିଫୋର୍ ଆମେ ଇଟା ଗୁଟେ ଆମେ ଭିଡ଼ିଓଟେ ବନଉଛୁଁ, ଆଉ ଆପଣକେ ଆମେ ପ୍ରଡ଼କ୍ଟଟା ଦଉଛୁଁ। ତ ଆପଣ ଏଇଟା ଖାଇକି ଦେଖୁନ୍, ଆପଣକେ କେନ୍ତା ଲାଗ୍ବା, ଆମେ ପରେ ଆମେ ସେୟାର କର୍ମା। ଇଟା ସବକରି ବାପ୍ ଏ, ସବକରି ବୁଆ ଇଟା। ହଁ, ମାନେ ଆମର୍ ଯେନ୍ ସେଲ୍, ଆମର୍ ଯେନ୍ ବଡିରେ ସେଲ୍ ବନସି, ସେ ସେଲ୍କେ ଆକ୍ଚୁଆଲି ଟ୍ରିଟମେଣ୍ଟ କରବାର ଇଟା ହଉଛେ ପଦ୍ଧତି। ଇଟା ହଉଛେ ମାନେ ନୂଆ ବୈଜ୍ଞାନିକ ମାନଙ୍କର ଉଦ୍ଭାବନ। ତାଙ୍କର ଇଟା ପହିଲୁ ଏନ୍ତା ନି ଥାଇ, ମୁଇଁ ଆସୁଛେ। ଇଟା ତାକୁ ହଁ ମ୍ୟାଡ଼ାମ୍, ଆପଣକେ ଆମେ ଦେଇଥିଲୁ ଷ୍ଟେମସେଲ୍ଟା ବେଲେ ଆପଣକେ ଏଖେନ୍ କେନ୍ତା ଲାଗୁଛେ? ଭଲ୍ ଲାଗୁଛେ ନାଇଁ କି? ବେଲେ ଏଖେନ୍ ଖୁବ୍ ଟିକେ ରିକଭର୍ ବି ହେଇଛେ ନାଇଁ କି ଆଗରୁ? ବେଲେ ଆପଣ କେତେ ଦିନ ଖାଇଲେନ ଏଟା? 15 ଦିନ ଖଣ୍ଡେ ଖାଇଛନ୍। ତ ଆପଣକେ ଏଖେନ୍ ଭଲ୍ ଲାଗୁଛେ ନାଇଁ କି? ଠିକ୍ ଅଛେ।